ଏ ଶାଲୀ, ଶାଲୀ ରେ, ଘରେ ଅଛ କାଏଁ? ଏ ଶାଲୀ। ସତେ ଶାଲୀ, ଘରେ ଅଛ କାଏଁ? ଦୁଆରେ ବସିଛେଁ, କାଣା କହୁଛୁ ଯେ? ଇଆଡ଼କେ ଆ। ହଁ, ବସ୍, ବସ୍, ବସ୍। ରେ ନି ବଏଲେ ତୋର୍ ମୁହେଁ କଥା ନି ବାହାରୁଥାଇ। ଆଜକା କେନ୍ତା ମାନିକୁନି କରି କଥା କହୁଛୁ? ଗୁଟେ କାମଟେ ପଡ଼ିଛେ। କେଁ କବାର୍ ପଡ଼ିଛେ ଯେ? ବଢ଼େ କବାର୍। ବଢ଼େ କବାର୍ ପଡ଼ିଛେ ଯେ ତୋର୍ ଚଷମା ପହେଲା ଖୁଲ୍। ତାପରେ କଥା କହେବୁ କାଣା ଏ ଯେ। ହଁ, ଚାଲ୍। ହଁ, କାଣା କହୁଛୁ ଯେ କହ। ତୋର୍ ଘରର୍ ଲୋକ୍ କାହିଁ ଗଲେ? ସବୁ କବାର୍ କାମ୍ ଯାଇଛନ୍, ଘରେ କେହେ ନି ନ, ମୁଇଁ ବସିଛେଁ ଦୁଆରେ ଇଟା। ଯେ ଶୁନ୍ ତ। ହଁ। ଇଟା ଭୋଟ୍ ହେବା କି ନି? ହଁ, ହଁ। ହେଥିର୍ ଲାଗି ମୁଇଁ ଆସିଛେଁ ଗା। ହେଥିର୍ ଲାଗି ମାନିକୁନି କରି କହୁଛୁ ନି? ହଏ, ହଏ। ନି ତ ରେ ନି ବଏଲେ ତୋର୍ ମୁହେଁ କଥା ନି ବାହାରୁଥାଇ। ସତେ ତମର୍ ଘରେ କାହାକେ ଭୋଟ୍ ଦଉଛ? ଯାହାକେ ଦେଲେ କାଁ ହେଲା ଯେ? ନାଇଁ, କହୁଛେଁ ଗା। ଯେ ଏତ୍କି ଦିନ୍ ହେଲା ନ, ତୋର୍ ମୁହେଁ କେନ୍ତା ଭଲ୍ ଭଲ୍ କଥା ନି ବାହାରୁଥାଇ? ଆଜକା କେନ୍ତା ତୋର୍ ମୁହେଁ ଭଲ୍ ଭଲ୍ କଥା ବାହାରୁଛେ? ଗଲା 5 ବରସ୍ ଆମର୍ ଘରକେ ତୁଇ ଆଇଥିଲୁ କେଁ? କେନ୍ତା କରି ନି ଆସି? ତୋର୍ ମୁହେଁ ଲାଜ୍ ନି ନ, କେଭେ ଆଇଥିଲୁ ଆମର୍ ଘରକେ? ଏଜ୍ ଭୋଟ୍ ବୋଲି ତୁଇ ଆମର୍ ଘରକେ ଆଇଛୁ। ଆର୍ ଧନରେ ମାଲିରେ ବୋଲି ନିଜର୍ ଶାଲୀକେ ତୁଇ ଯେନ୍ନ ଦେଖଲେ ମତେ ହୁଡ଼ଲଉଥିଲୁ, ନିଜର୍ ଝି ଭଲିଆ ମାନବାର୍ କଥା। ତୁଇ ଯେନ୍ନ ଦେଖଲେ ମତେ ହୁଡ଼ଲଉଥିଲୁ, ନିହେଲା କଥା ମାନେ ତୁଇ କହୁଥିଲୁ। ଆଜକା କେନ୍ତା ତୁଇ ଘରକେ ଆଇକରି ମତେ ଭଲ୍ ଭଲ୍ କଥା କହୁଛୁ, ଗୋ ବୋଲୁଛୁ ଇହାଦେ? ସମିଆ ହେନ୍ତା ଆସିଛେ କି ନି? କେନ୍ତା ତୋର୍ ସମିଆ ଆଇଛେ? ଆର୍ ଗଲା 5 ବରସ୍ ହେନ୍ତା ତୁଇ ଆମର୍ ଘରକେ ତୁଇ ଡୁଙ୍ଗି ଡୁଙ୍ଗା ହେଲେ ଆଇଥିଲୁ, କେନ୍ତା ଅଛୁ ବୋଲି ଦେଖି ଦୁଖା ହେଲେ ଆଇଥିଲୁ ତୁଇ? କେନ୍ତା କରି ନି ଆସି? ତୋର୍ ମୁହେଁ ଲାଜ୍ ଲୁଜା ଅଛେ କି ନି ନ? କେଭେ ତୁଇ ଆମର୍ ଘରକେ ଆଇଥିଲୁ? ଶୁନ୍ ତ। ହଁ। ସେ ରିସ୍ମି ନି ହ, ଆମର୍ ପାର୍ଟିକେ ଭୋଟ୍ ଦେବୁ ବୋଲଛେଁ, ଦେବ ତମର୍ ଘରେ? ହଏ ଯେ, ତମର୍ ଗଲା ପାଲି ତୁମେ ଜିତିଥିଲ ତୁମର୍ ପାର୍ଟି, ଯେ ଆମର୍ ପଞ୍ଚାୟତ ଲାଗି ତୁମେ କାଣା କରିଛୁ ଦେଖେଇ ଦେଖ ତ, କାଣା କରିଛୁ ଆମର୍ ପଞ୍ଚାୟତ ଲାଗି? ତୋର୍ ମୁହେଁ ଲାଜ୍ ଲୁଜା ଅଛେ କେଁ? ଭୋଟ୍ ଲାଗି ତୁଇ ଇହାଦେ ଘରକେ ଆଇଛୁ, ଆଉ ଧନରେ ମାଲିରେ ତୁଇ କହୁଛୁ। ଇଟା ପାର୍ ଗଲେ ଗିଜୁ 7 ବରଷରେ ତୁଇ କାହାକେ ଭକୁଆ ବନାବୁ? ବଡ଼ ବଡ଼ କାମ୍ ଦେଖଉଛୁ, ପଇସା ଦେଲେ ଭୋଟ୍ ଦେବୁ। କେନ୍ତା ପଇସା ଦେବୁ ଦେଖେଇ ଦେଖ ତ ମତେ। ପଇସା ଦେଲେ ତୁଇ ଭୋଟ୍ ଦେବୁ? ମୁଇଁ ପଇସା ଦେଲେ ବି ଭୋଟ୍ ନି ଦିଏଁ, ଭଲ୍ ଲୋକ୍ ଗୁଟେକେ ଦେମି ବାଛି କରି, ଆଉ ମୁଇଁ ଏନ୍ତା ପଇସା ଖାଇ କରି ଭୋଟ୍ ନି ଦିଏଁ ମୁଇଁ। ପଇସା ଦେଲେ ଭୋଟ୍ ଦେବୁ, ତୁଇ ଠକୁଛୁ। ମୁଇଁ ପଇସା ଖାଇ କରି ଭୋଟ୍ ନି ଦିଏଁ, ଭଲ୍ ଲୋକ୍ ଗୁଟେ ଜିତୁ କି ହାରୁ, ଭଲ୍ ଲୋକ୍ ଗୁଟେକେ ବାଛି କରି ଦେମି ଯେ ସେ ବିଚରା ଜିତୁ କି ହାରୁ, ମୁଇଁ ପଇସା ଖାଇ କରି ନି ଦିଏଁ। ଭୋଟ୍ ଭୁଠାର୍ କଥା ନି କହ, ତୁଇ ଭାଗବୁ କି କେନ୍ତା କରବୁ? ଏନ୍ତା ନି କହ ବୋ ଶାଲୀ, କାଏଁ ଏନ୍ତା ରିସ୍ମି ହଉଛୁ? ଶାଲୀ ଏ ବୋଲି କରି କେଭେ ତ ମତେ ଭଲସେ ମାନି ଗୁନି କରି କଥା ପଦେ ନି କହୁଥାଇ। ହଁ। ଆରୁ ଯେନ୍ନ ଭେଟଲେ ମତେ ତୁଇ ମେହେଜି ବାଗିର୍ କରି ପକଉଥିଲୁ, ଇହାଦେ କେନ୍ତା ତୁଇ ମାନି ଗୁନି କରି କଥା କହୁଛୁ? ଏନ୍ତା ସବୁଦିନେ କହିଥିଲେ କାଏଁ ହେଇଥିତା? କେଭେ ତତେ ନି ମାନି। କେଭେ ତୁଇ ମାନିଛୁ ରେ ମତେ? ହଁ। ଏନ୍ତା ଥି ତୁଇ ନି ବୁଝୁନ। ତତେ ପଇସା ଦରକାର। ତୁଇ ପଇସା ଥି ବୁଝବୁ, ଜନା ପଡୁଛି। ମତେ ଯେନ୍ତା କଲେ ବୁଝେଇ ନି ପାରୁ। କିଏ କହେଲା? ସବେ ପଇସା ଥି ସବେ ବୁଝୁଛନ୍। ପଇସାର ଦୁନିଆ ଏ। ପଇସାରେ ତୁଇ କାଣା ରୁବାବ ଦେଖାଉଛୁ ରେ? ପଇସାରେ ସାଙ୍ଗେ ସାଙ୍ଗେ ବଦଲି ଯିବୁ, ଜାଣିଛୁ କି ନି? ତୁଇ କାଣା ଭାବୁଛୁ? କେନ୍ତା ବଦଲେଇ ଦେବୁ ଦେଖସି ତ, ଦେଖେ ଦେଖ। ତୁଇ କାଣା ନି ଦୋ, ପଇସା ବାହାର କରୁଛେଁ, ଦେଖ। ଧର୍ ଇ ପଇସା ରଖ। ଆରୁ ମତେ ଭୋଟ୍, ଆମର୍ ପାର୍ଟିକେ ଭୋଟ୍ ଦେବୁ। ଧର୍ ରଖ, ପଇସା ରଖ, ଧର୍। ତୁଇ କାହାକେ ଭକୁଆ ବନାବୁ? ପଇସା ଦେଇକରି ମତେ ତୁଇ ଘିନି ପକେଇଛେ ବୋଲି ଭାବୁଛୁ କେଁ? ହଁ? ତୋର୍ ପଇସା ବି ଗଲା, ତତେ ଭୋଟ୍ ବି ନି ଦିଏଁ, ତୁଇ ଭାଗବୁ କି ମାର୍ ଖାଏବୁ? ଆମର୍ ଭୋଟ୍ ଦେବାର ଅଧିକାର ଅଛେ। ହେନ୍ତା ଆମେ ଭଲ୍ ଲୋକ୍ ଗୁଟେକେ ବାଛି କରି ଦେମା। ତମର୍ ବାଗିର୍ ଚଠା ପଠାକେ ଭୋଟ୍ ନି ଦଉଁ ଆମେ। ହଁ, ମୋର୍ ପଇସାକେ ଦେ। ତୁଇ ଭୋଟ୍ ନି ଦବୁ, ଭୋଟ୍ ଦେବୁ କି ନି ଦବୁ? ଆମର୍ ଅଧିକାର ଅଛେ ଯେ ଆମେ ଭଲ୍ ଲୋକ୍ ଗୁଟେକେ ବାଛି କରି ଦେମୁ। ହେନ୍ତା ତମର୍ ବାଗିର୍ ଚଠା ପଠାକେ ଦେଇକରି ଆମର୍ କାଏଁ ଲାଭ୍ ଯେ ଭୋଟ୍ ଦେଇକରି ଆମର୍? ଯେ ଶୁନ ତ। ହଁ। ଆମର୍ ପାର୍ଟିକେ ଭୋଟ୍ ଦେବ? ଆମେ ନି ଦଉ ଭୋଟ ଭୁଟା। ମୋର୍ ପଇସା କେ ଦେ। କାଏଁଥିର ପଇସା? ତୋତେ ଭୋଟ ବି ନି ଦଉ, କି ତୋତେ ପଇସା ବି ନି ଦଉ, ତୁଇ ଭାଗବୁ କି ମାର୍ ଖାଏବୁ? ଦେ ପଇସା ଦେ, ମୋର୍ ପଇସା ଦେ। କାହିଁ ତୁଇ ପଇସା ପାଏବୁ? ପଇସା ଦେ। ତୋତେ ଭୋଟ ବି ନି ଦଉ, ତୋତେ ପଇସା ନି, ତୁଇ ଇନୁ ଭାଗବୁ କି କେନ୍ତା ଚପଲେ ମାର୍ ଖାଏବୁ? ମୋର୍ ପଇସା ଦେ, ପଇସା ଦେ, କାଣା ରକମ କରୁଛୁ? ନାଇଁ, ନାଇଁ, ପଇସା ନି ଦିଆ ହୁଏ। ପଇସା ଦେ ମୋର୍। ଭୋଟ ବି ଦିଆ ନି ହୁଏ, ପଇସା ବି। ତମେ କାହାକେ ଲୋକକେ ଭକୁଆ ବନାବ? ପଇସା ଦିଅ, ଭୋଟ ନି ଦିଅ ବେଲେ। ନାଇଁ, ନାଇଁ। ପଇସା ଦିଅ। ତମେ ମାର୍ ଖାଇବ କି ଭାଗବ, କେନ୍ତା କରୁଛ? ଏ ବୁଆ ଗୋ। ତମେ ମାର୍ ଖାଇବ କି କେନ୍ତା? ହଁ, ଦର୍ଶକ ଆଜ୍ଞା, ଜୁହାର। ଆମେ ଭଲ୍, ଆମର୍ ଭୋଟ ଦେବାର ଅଧିକାର ଅଛେ ଯେ ଆମେ ଭଲ୍ ଲୋକ୍ ଗୁଟେକେ ବାଛି କରି ଭୋଟ ଦେମା। ଆଉ ଏନ୍ତା ଚଠା ବଠାକେ ଭୋଟ ଦେଇକରି ଆମର୍ କିଛି ଲାଭ୍ ନିନ। ଆଉ ପଇସା ଦେଲେ ଛିନି ପକାମୁ, ଆଉ ଭୋଟ ବି ନି ଦଉ, ପଇସା ବି ନି ଦଉ। ବାଏ ବାଏ।